ହଇ କି ପ୍ରାଣନାଥ? ହଇ କି ହଜବେଣ୍ଡ? ଆଗୋ, ଉଲଗିଟେ ହଉଛେଁ। କାଁ ହେ, ଆଜି ଉଲଦି ଦେଉଛ? ତମର ମୁଡ ଉପରେ ହାତୀର ପାତେ ଥୁଇ ଦଉଛେଁ। ଆଶୀର୍ବାଦମ୍ ଶିରଚ୍ଛେଦಂ ଶତ୍ରୁ ବୁଦ୍ଧି ବିନାଶାୟ। 30 ଟାଙ୍ଗ, 30 ଟାଙ୍ଗ, ଅଲୁଆ ଚଉଲ ଧୁବ ଲୋଟା ବେଲପତ୍ର, ତମକୁ ପାରେକେ 12-13ଟା ପିଲା ଛୁଆ ହଉନ୍, ମତେ ବୁଆ ବୁଆ ବୋଲୁଥୁନ୍, ଉଠ ମା ଉଠ, କେନ୍ତା ଭଲ ଅଛ? ହଏ, ଏଟା ଆଶୀର୍ବାଦ ବୋଲି ଆଶୀର୍ବାଦ ଦେଲ କାଏଁ ଗୋ? କାଁ ହେଲା ଯେ? ଆଗୋ, ମୁଇଁ ପରେ ତମର ଘରକେ ଖଟି ରଟି ଆସବାର, ତମକେ ବିହା ହେବାର ଆଜକେ 12-13 ବରଷ ହେଲା। ଗୁଟେ କି ଯୁଡ଼େ ପିଲା ଛୁଆ ନି ହେଲେ, ବଞ୍ଝା ମାଞ୍ଝା ନେଇକରି ରହିଗଲାନ। ଲୋକ୍ ଯେ ବୋଲୁଛନ୍, "ହେ ରାଧା କୃଷ୍ଣ ସେନା ବଞ୍ଝା ମାଞ୍ଝାଟା ରେ, ହେମନକର ମୁହଁ ନି ଦେଖବ, ମୁହଁ ଦେଖିଲେ ଜୟ ନି" ବୋଲୁଛନ୍, ବାଜ କରୁଛନ୍। ବେଶ, ବେଶ। ଆର୍ ଆଜ୍ ତୁମେ ଆଶୀର୍ବାଦ ଦଉଛ ଯେ ପାରେକେ 12-13ଟା ପିଲା ଛୁଆ ହେବା। ପାରେକେ ନି ହନ୍ 12-13ଟା ପିଲା। ଏ ମା, କେନ୍ କେନ କାହା କାହାକେ 12-13ଟା ଛୁଆ ପାରେକେ ହେଇଛେ ଦେଖିଛ? ବହୁତ ଜାଗା ନେ ଦେଖିଛେଁ ମୁଇଁ। କେନ ଦେଖିଛ? ଆମର ବଲାଙ୍ଗୀର ଦେଖିଛେଁ, ପାଟନାଗଡ଼ ଦେଖିଛେଁ, ସାଲେଭଟା ନେ ଦେଖିଛେଁ, ବରପାଲି ନେ ଦେଖିଛେଁ, ବରଗଡ଼ ଦେଖିଛେଁ, ସବୁ ଜାଗା ନେ ଦେଖିଛେଁ। କାହାକେ ହେଇଛେ ଗୋ? ହାଁ? କାହାକେ 12-13ଟା ଛୁଆ ପାରେକେ ହେଇଛେ? ଘୁଷୁରୀ ମାନକୁ ହେଇଛେ ଗୋ। ହେଁ, ମତେ ଏଇଟା ତୁମେ ଘୁଷୁରୀ ଗଲ କେଁ? ଘୁଷୁରୀ ନି, ଆଶୀର୍ବାଦ ଦଉଛେଁ, ଜଗନ୍ନାଥ ମହାପ୍ରଭୁଙ୍କର ଆଶୀର୍ବାଦ ବି ପଡୁ। ପାରେକେ ଯଦି ବି 12-13ଟା ପିଲା ଛୁଆ ହେବେ, ଆମର ମୁରସୁଣ୍ଡ ଗାଁ ଥି କ୍ରିକେଟ ପାର୍ଟି ଗୁଟେ କରମୁ, ପିଲା ସଟ୍ ନି ହନ୍ ବୋଲୁଛେଁ। ଆଗୋ ଯେ ଏଇଟା ତୁମେ କେନ୍ ଯିବା ଲାଗି ବାହାରିଛ? ଏବା ତମକୁ ସବୁ ଘର ଦୁଆର ସପି ସାରି ଦେମି, ଗୋଷ୍ଠ ଆଡ଼େ ଗାଏ ଚରେଇ ଯିମି, ତୁମର ଲାଗି ଗୁରସ୍ ଆନି ଦେମି, ଗାଧବ। ଏ ମା, ଗୋଷ୍ଠକେ ଗାଏ ଚରେଇ ଯିବ? ବେଶ। ଯଦି ବି ଗୋଷ୍ଠକେ ଗାଏ ଚରେଇ ଯିବ, ହଁ। ମତେ କଥା ପଦେ କହିଦିଅ ଯିବ। ହଁ, ହଁ। ଆଗୋ ତୁମେ ଯଦି ଗୋଷ୍ଠ ଯିବ, କଥା ପଦେ କହିଦେବ। ଏ କିମ୍ପା ନପୁଂସକ ହୋଇ ଏହାକୁ ବୁଝାଇ, କିମ୍ପା ନପୁଂସକ ହୋଇ ମା ଏହାକୁ ବୁଝାଇ। ପ୍ରାଣନାଥ, ଯଦି ବି ତୁମେ ଗୋଷ୍ଠକେ ଯିବ, କାହାର ଅଭିଶାପରୁ ମୂର୍ଖ ନପୁଂସକ ଚନ୍ଦ୍ରସେନା ଏକରେ ଜନ୍ମ ହେଇଛ, ଏଟା କହିଲେ ତୁମେ ଗୋଷ୍ଠକେ ଯିବ। ଆଗୋ ସତ୍ୟ ତ୍ରେତା ଯା ଦ୍ୱାପର କଲି ସମାଚାର। ଇ ଭଉଣୀ ତୁମର କିସ ଏହା କର ପ୍ରକାଶ, ଇ ଭଉଣୀ ତୁମର କିସ ମା ଏହା କର ପ୍ରକାଶ। ସତ୍ୟ ତ୍ରେତୟା ଦ୍ୱାପର କଲି ଚାରି ଯୁଗେ କାଏଁ କାଏଁ ଅବତାର ହେଇଥିଲ? ହଁ। ସେ ଅବତାର ମାନକେ ତୁମର ମା ବୁଆର ନାଁ କାଏଁ କାଏଁ ଥିଲା? ତମର ନାଁ କାଏଁ କାଏଁ ଥିଲା? ତମର ବୁହେନର ନାଁ କାଏଁ କାଏଁ ଥିଲା? ଏଟା କହେଲେ ଚନ୍ଦ୍ରସେନା ବୋଲି ଚିହ୍ନମୁ, ଖାନା ପିନା ଦେମୁ। ଆର୍ ନାଇଁ କହି ପାରଲେ? ଚନ୍ଦ୍ରସେନା ଝୁରି ବଲମୁ ଆର୍ ପୁଡ଼େ ପୁଡ଼େ କରି ଝାଡ଼ମୁ। ଅବଧାନେ, ତୁଇ ରାଧା ଘର କଥା ଶୁନ ଆର୍ ତୋର ମୁହେଁ ତୁଇ ଝାଡ଼ା ବସ। ଆଗୋ, ଏ ଆଡ଼େ ବନ୍ତଲକେ ଯିବ, ଧାନ ଚାଷ ମାନେ ନି କରି ପଡ଼ିଆ ପଡ଼ିଛି। ଯେନ୍ କଥା ମାନେ କହୁଛନ୍ ଯେ ଅର୍ଧା ପିଠି ମାର ଖାଇଯିବୁ। କାଁ ହେଲା ଯେ? ଆରେ ଚାରି ଯୁଗର ଜନ୍ମ କଥା ପଚରାଲେ, ନାଁ ଗାଁ ବି ପଚରାଲେ, ମା ବୁଆର ନାଁ ପଚରାଲେ, ବୁହେନର ନାଁ ବି କହେବ ବୋଇଲେ। ହଁ। ଆଲୁ, ବାଇଗନ, ପାତଲଘଣ୍ଟା, ଭେଣି, କୁବି କରି କହିଦେବୁ। ହଁ। ତମେ କାର ଅଭିଶାପରୁ ନପୁଂସକ ହେଇଥିଲ, କିଏ ତମକୁ ଅଭିଶାପ ଦେଇଥିଲା, କେନ୍ ଠାନେ ବୋଲୁଛ? ହଁ। ହେନ୍ତା କେଚକେଚା କଥା ଯଦି ବି ସଭା ଭିତରେ କହେମି, ଅନେକ ମା ବୁହେନ ଦଦା ଭାଇ ମାନେ ବସିଛନ୍। ହଁ। ସବୁ ଚପଲ କଢ଼େଇକେ ମୋର ଦିହି ଉପରେ ଗଦେଇ ଦେବେ, 2 ବରଷ ତକ ଘିନବାର କେ ନି ପଡ଼େ। ଶୁନି ଆସ। ହଁ। ରାଧା ଘରକେ କହେବ ଯ। କାଁ ବୋଲୁ? ଚନ୍ଦ୍ରସେନା ବାହାରୁ ନପୁଂସକ କଥା ନାଇଁ ଜାନି। ହଁ। ଆଜେକର ଲାଗି ଉଧାର ଦେଇଥ ବୋଲବ। ନାଇଁ ବୋଇଲେ ପଲାମି ପଛକେ, କାଣା ଅଛି? ଉଧାର ମାଗମା? ହଁ। ଇନେ ସବୁ ମୋର ମା ବୁଆ ମାନେ ଅଛନ୍। ଖରାପ ନି ଭାବନ୍, ଯ। ଠିକ୍ ଅଛି। ଆଗୋ! କାଁ ହେଲା? ଏ ଚନ୍ଦ୍ରସେନା ବାହାରୁ ନପୁଂସକର କଥା ନାଇଁ ଜାନି, ଆଜକର ଲାଗି ଉଧାର ଦେଇଥ। ଓ, ଇଟା ମୁଇଁ ନାଇଁ ଜାନବାର, ଯ ଉଧାର ମାଗି ଆନିଥିବ ବୋଲୁଛନ୍। ହଁ, ହଁ। ଯ କହେବ ଯ ମାମୁ। କାହାକେ? ଆମର ତାପନେ କେ କହେବ। କାଁ ବୋଲି? ଆଗୋ ହୁରୁହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ। ହୁରୁହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତୁଇ ମୋର୍ ପାହାନ୍ତି ତରା। ଏ ରାଧା ଖଟ୍ ଗଲୁଛେ ଗୋ, ପାଏନ୍ କେ ଟିକେ ଖସରା। ହେବା। ଏ ରାଧା ଖଟ୍ ଗଲୁଛେ ଗୋ, ପାଏନ୍ କେ ଟିକେ ଖସରା। ତମେ ଭେବା ବୋଇଲେ ସତେ ଭେବା। ତମେ ବେଡ଼ି ବୋଇଲେ ସତେ ବେଡ଼ି ଆଏ। ତମେ ଭେବା ନମ୍ବର ୱାନ୍ ନ। କାଁ ହେଲା ଯେ? ଆଗୋ ଆମର ଇଆଡ଼େ ମୁର୍ସୁଣ୍ଡ ଆଡ଼େ ପାଏନ୍ ବର୍ଷିଲେ କାଏଁ ବୋଲସନ୍ ଜାନିଛ? ହଁ। ଏ ପିଲେ ପାଏନ୍ ବର୍ଷିଲା, ଘର୍ ଗଲୁଛେ ରେ, ଖଟ୍ କେ ଖସର, ଜିନିଷ ପତର ଅଲଗେଇ ଦିଅ ବୋଲସନ୍। ହେ ତମର ଦେଗାଁ ବନପଡ଼ା ଆଡ଼େ। ଖଟ ଗଲୁଛେ ଯେ ପାଏନ୍ ଖସର ବୋଲୁଛେ ମୁଇଁ। ସତ୍ କଥା କହୁଛ? ଆର୍ କାଁ ମିଛ୍ କଥା କହୁଛେ? ଆଗ ଯଦି ସତ୍ କଥା କହୁଛ, ଜୁରାଟେ ପାର, ମୁଇଁ ସତ୍ କରମି। ବୋଇଲେ କାଁ କଥା ଯେ କିରିୟା କଲେ ଯାକି? ଆଜ୍ଞା ମାନେ ବସିଛନ୍, ମା ବହେନ ମାନେ ବସିଛନ୍। ହଁ। ମନ୍ଦିର ପ୍ରତିଷ୍ଠା ଚାଲିଛେ, ଦଣ୍ଡର ଦେବତା ମହାପ୍ରଭୁ ପୂଜା ହେଇଛେ, ସମସ୍ତଙ୍କୁ ସାକ୍ଷୀ ରଖିକରି କିରୁଆଟେ କର ଖଟ ଗଲସି ବୋଲି। ହଉ, ଠିକ୍ ଅଛେ। କର। ହେ ପ୍ରଭୁ ଜଗନ୍ନାଥ ମହାପ୍ରଭୁ, ଜୁହାର କରୁଛେଁ। ଆମର ଡଣର ଦେବୀ ଦେବତାକେ ବି ଜୁହାର କରୁଛେଁ, ଇନର ଆଜ୍ଞା ମାନଙ୍କୁ, ମା ବହେନ ସମସ୍ତଙ୍କୁ ଜୁହାର କରୁଛେଁ। ଆମର ମୀନା ବଜାରର କେଲା ବାଲା, ଠେଲା ବାଲା, ଗୁପଚୁପ ବାଲା, ଭୁଜା ବାଲା, ଚନା ବାଲା, ସମସ୍ତଙ୍କୁ ମୁଇଁ ଜୁହାର କରୁଛେଁ। ମୁଇଁ ଯଦି ବି ଅସତ୍ କଥା କହୁଥିମି ବେଲେ, ଆମର ଢୁଲିଆ ଟୁଣା ମୁଣେ କିରା ହେବା। ହେ! ଓ, ଢୁଲିଆ ଟୁଣା ମୁଣେ କିରା ହେବା। ଖଟ୍ ନି ଗଲେ। ଖଟ୍ ମାନେ ଗଲସି। ନି ଗଲେ। ଖଟ୍ ଗଲସି। ଆଗ ପ୍ରତ୍ୟେକ ଆଜ୍ଞା ଘର ମାନଙ୍କରେ ଦୁଇଟା, ଚାରିଟା, ପାଞ୍ଚଟା, 10ଟା ଲେଖାନ୍ ଖଟ୍ ଥିବା ପଚର। ହଁ। ଅଛେ ନି? ଅଛେ। ଖଟ୍ କୋର୍‌ରେ ବି ଗତା ହେଇଥିସି। ହଁ। ପ୍ଲାଷ୍ଟିକ ରସିରେ ବି ଗତା। ହଁ, ଏନ୍ତା କଣା, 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 ଜାଲି, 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 ଜାଲି ଥିସି। ହେଇଥିସି ନି? ହଁ। ହେ ଖଟ୍ ଉପରେ ବର୍ଷେ କି 6 ମାସ ହଉଥିବା ଗୁଟେ ଛୋଟ ଛୁଆକେ। ହଁ। ଶୁଏଇ ଦିଆ ଗଲା। ହଁ। ହେ? ହେ ଛୁଆ ତ ଉଠି କରି କେନ୍ ବନ୍ କଟାକେ ଏକ କି ଦୁଇ ଯାଇ ନି ପାରେ? ନି ପାରେ। ନି ପାରବା? ନି ପାରେ। ହେ ଛୁଆ ମାନଙ୍କର ଖଟେ ଶୁଇକରି ଏକ କରିଦେଲା। ହଁ। ହେ ଖଟ୍ ଗଲବା ନା ସବୁ ପାଏନ୍‌କେ ଛେକି ଦେବା? କାଏଁ ୱାଟର ପ୍ରୁଫ ଖଟ୍ କେ। ଆଗୋ, ଆଗୋ ହୁରି ହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତୁଇ ମୋର୍ ପାହାନ୍ତି ତରା। ଏ ରଙ୍ଗ ପାଏନ୍ ଗଲୁଛେ ରେ, ଖଟ୍‌କେ ଘାଏ ଖସରା। ଏ ରଙ୍ଗ ପାଏନ୍ ଗଲୁଛେ ମା, ଖଟ୍‌କେ ଘାଏ ଖସରା।